ତ ଲାଇନ୍ ଲାଇନ୍ ହେଇକରି ଥୁଆ ହେଇଛେ ଇଟା। ଇ ବାରେ ବସ୍ଟେ ବି ଅଛେ ରେ, ସ୍କୁଲ ଭ୍ୟାନ୍ ମତେ ଲାଗୁଛେ। ଆର୍ ଅଚଲ୍ ଗାଡ଼ି କେନ୍ ଯେ ରିପେୟାରିଂ କରବାର୍ ଲାଗି ଆନିଛନ୍ ହୋ, ଇନ ଗଦେଇଛନ୍। ଇଟା ଗ୍ୟାରେଜ୍ ଏ। ମୁଇଁ ଭାବୁଥିଲି ଷ୍ଟେସନ୍ ଏ କେଁ ବୋଲିକରି। ତ ଦେଖି ପାରୁଥିବ ସକାଲର ଭିଉ କେନ୍ତା ଲାଗୁଛେ ଇଆଡ଼େ। ବର୍ତ୍ତମାନ ତ ଇଆଡ଼େ ଥଣ୍ଡା ଥଣ୍ଡା ଲାଗୁଛେ, ଆମର ଆଡ଼େ କେନ୍ତା ଲାଗୁଛେ କିଏ ଜାନିଛେ। ଓଡ଼ିଶାରେ ବର୍ତ୍ତମାନ ତାମିଲନାଡୁ ନ ଥଣ୍ଡା ଲାଗୁଛେ ଇହାନି। ସନ୍ଧ୍ୟା ବେଲେ ଟିକେ ବର୍ଷା ହେଇଗଲେ, ବର୍ଷା ହେଇଥିଲା ବେଲେ ସେଥିରେ ଥଣ୍ଡା ଥଣ୍ଡା ଲାଗୁଛେ। ଦେଖି ପାରୁଥିବ ଗୁଟେ ଖାଲି ଗାଡ଼ି ରେ ବାବୁ, ଯେହିଁ ଦେଖବ ଗାଡ଼ି। ଛୁଆ ବେଲେ ଆମେ ଏନ୍ତା ଗାଡ଼ି ମାନେ ଏନ୍ତା ଆମେ ବି ଲେନ୍ କି ରଖୁଥିଲୁ, ଲେକିନ୍ ସେଟା ପ୍ଲାଷ୍ଟିକ୍‌ର ସବୁ ଥିଲା। ବଡ଼୍ ହେଲୁ ବେଲେ ଦେଖଲୁ ସବୁ ବଡ଼ ବଡ଼ ଡମ୍ଫର ମାନେ ସବୁ ଲୁହାରଟା, ଫାଇବରର, ଫାଇବରର କେନ୍ତି ହେବା? ହଁ, ସେ କଭର୍ ମାନେ ଥିସି ଫାଇବରର। ତ ଦେଖୁବ ଇଆଡ଼େ ଗୁଟେ ବନ୍ଧଟେ ଅଛି, କେଡ଼େନି ବଡ଼ ବନ୍ଧ। ମୋର୍ କ୍ୟାମେରା ନ ତ ଦିଶବାର୍ ନି, କାଣା ଦେଖାମି ହେଟା। ହେଟା ବାକି ସେ ହେଟା କେଡ଼େନି ବନ୍ଧଟେ, ବାକି ମୋର୍ ତ ଇଥୁନ୍ ତ ଦିଶବାର୍ ନି। ତ ଇଆଡ଼େ କେଣେ ଝାଡ଼ା ଯିବାରଟା ହୋ, ପଡ଼ିଆ ଆଗକେ କାଣା ଯିମା। ମଜୁର ଗୁଟେ ସିଆଡ଼େ ରଡୁଛେ, କେନ୍ତା ଗୁଗୁଛେ ଦେଖ। ଓଃ, ଖତରା ଲାଗୁଛେ ହୋ। ସକାଲୁ ଟିକେ, ସକାଲୁ ବ୍ରସ୍ ଫ୍ରସ୍ କରିକିରି ଟିକେ ଚା ନାସ୍ତା କରି ଟିକେ କିନ୍ଦ୍ରିବ ବୋଲେ ଭଲ୍ ଲାଗ୍ସି ହୋ ଟିକେ। ବଢ଼ିଆ ଅଛେ ହୋ ସକାଲର ଭିଉ।